ହାଏ, ନମସ୍କାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଗବାନଙ୍କର କୃପାରୁ ଭଲରେ ଥିବେ। ଆଉ ଆମେ ଫେର୍ ଆମେ ଏଇନେ ଭଲରେ ଅଛୁଁ। ଆଉ ଆଜକା ମୁଇଁ ଆମର୍ ଗାଁ ଆପଣମାନଙ୍କୁ ବୁଲାବି। ଆମର୍ ଗାଁ ହଉଛେ ଢୋରପାଏନ୍। ଆଉ ଆମର୍ ପଞ୍ଚାୟତଟା ହେଲା ବମାଲୋଇ, ଆଉ ବ୍ଲକ୍ ହେଲା ରେଙ୍ଗାଲି, ଡିଷ୍ଟ୍ରିକ୍ଟ ସମ୍ବଲପୁର। ଆମର୍ ଗାଁଟା ଛୁଟିଆଟେ ଗାଁ ଏ, ଆଉ ବହୁତ ସୁନ୍ଦର ଗାଁଟେ ଏ। ସବୁଆଡ଼େ ଜଙ୍ଗଲ, ବହୁତ ଜଙ୍ଗଲ ଲାଗିଛେ, ଆଉ ସୁନ୍ଦର ଗାଁଟେ। ଫିର୍ ଚାଲୁନ୍, ଆଜକା ଆମର୍ ଗାଁ ବୁଲି ଯିମା। ଠିକ୍ ଅଛେ, ଫିର୍ ଚାଲୁନ୍ ଯାଉଁ ବୁଲି ଆମା ଗାଁ। ଦେଖୁନ୍, ଇଟା ଖୁଲିକେ ବାହାରଲା। ଇଟା ଆମର୍ ଗାଁ ଘରୁ, ଆମର୍ ଘରର୍ ବାଟେ ଠିଆ ହେଇକରି କେତେ ଦେଖୁନ୍, କେତେ ବଡ଼୍ ବଡ଼୍ ଘର୍ ମାନେ ଠିଆ କରିଦେଲେନ ଚାରିଆଡ଼େ। ଇଟା ଆମର୍ ଘରଟା ଛକେ ଅଛି, ଛକ୍ ଜାଗାତି। ଆଗରୁ ବେଲ୍ସରୁ କହିଛନ୍ ନି କେଁ, ଜନନୀ ଜନ୍ମଭୂମିଶ୍ଚ ସ୍ୱର୍ଗାଦପି ଗରୀୟସୀ। ନିଜର୍ ଜନ୍ମଭୂମି ଯେନ୍ତା ବି ଥାଉ, ଯାହା ବି ଥାଉ, ନିଜର୍ ଘର୍ ଯେନ୍ତା ବି ଥାଉ, ଯାହା ବି ଥାଉ, ନିଜର୍ ଲେଖେ ଭଲ୍ ଏ। ଝୁପଡ଼ି ଘର୍ ଥିଲେ ବି ନିଜର୍ ଲେଖେ ଭଲ୍। ମତେ ଆମର୍ ଘର୍ ବହୁତ୍ ଭଲ୍ ଲାଗ୍ସି। ଆଉ ଇଟା ଦେଖୁନ୍, ସାମ୍ନାତି ବଡ଼୍ ବଡ଼୍ ଘର୍ ଗୁଡ଼ାକ। ଖୁଲିକେ ବାହାରି ଗଲେ ଆମର୍ ଘରୁ। ଇଟା ଆମର୍ ପାଟେନ୍ ଘର୍ ଏ, আগର୍ ଘର୍ ଏ। ଘରକେ ବାହାରି ଯାଉନ୍। ଇଟା ମନ୍ଦିର୍ ପଡୁଛେ। ମନ୍ଦିରଟା କେତେ ସୁନ୍ଦର୍ ଦେଖା ଯାଉଛେ ଦେଖୁନ୍। ଗାଁର ପୁରା ମଝି ଛକ୍ ଜାଗାଥି ମନ୍ଦିରଟା ଅଛେ। ଇଟା ଦେଖୁନ୍, ଫିର୍ ଆପଣମାନଙ୍କୁ ମନ୍ଦିର୍ ଦେଖାବି। ଦେଖୁନ୍, ଆମର୍ ଢୋରପାନି ଜଗନ୍ନାଥ ମନ୍ଦିରର 22 ପାହାଚ। ଇଟା ଦେଖୁନ୍ ଫିର୍, କେତେ ସୁନ୍ଦର୍ କରି ବନାଲା ହେଇଛେ। ମିସ୍ତ୍ରୀ ମାନେ କେନ୍ତା କରି ବନଉଛନ୍ ଯେ, କେତେ କାରୁକାର୍ଯ୍ୟ କରି ବନଉଛନ୍। ଦେଖୁନ୍, ସିଂହଦ୍ୱାର, ସିଂହ ଦୁଇଟା, କେତେ ବଡ଼୍ ବଡ଼୍ ସିଂହ ଦୁଇଟା ଦୁଇ ତରା ଠିଆ ହେଇଛନ୍। ଇଟା ଗାଁର ବହୁତ ଲୋକଙ୍କର୍ ସହଯୋଗରୁ ମନ୍ଦିରଟା, ଏତେ ବଡ଼୍ ମନ୍ଦିରଟା ତିଆର୍ ହେଇଛେ। ଏଟା ଦେଖୁନ୍, ହନୁମାନ ମନ୍ଦିର। ଜୟ ହୋ ବଜରଙ୍ଗବଲି। ହନୁମାନ ମନ୍ଦିର। ଏଟା ଦେଖୁନ୍, ସୋଲାର୍ ଗୁଟେ, ଆମର୍ ଇନେ ସୋଲାର୍ ବସେଇ ଦେଇଛନ୍। ଏଟା ଆମର୍ ପାଖେ ହିଣ୍ଡାଲକୋ, ଏ ବିର୍ଲା ହିଣ୍ଡାଲକୋ କମ୍ପାନୀଟା ଅଛେ, ସେ ଇନେ ଏଟା ବସେଇ ଦେଇଛେ। ଏଟା ଦେଖୁନ୍, ଆମର୍ ଗାଁ ଖୁଲି କେହି ଫିର୍ ନାଇନ, ହେନେ ଖାଲି ଜଣେ ନାନୀ ଅଛନ୍। କେହି ନି ଥାଇ ବେଲେ ଗଲି ଯେ ମୁଇଁ କଲେ କଲେ ସୁଟିଂ କରିକି ଆନି ଆଇଲି। ଗାଁର ବହ ଲାଜ୍ ଲାଗ୍ସି ସୁଟିଂ କରବାକେ, ଦେଖ ରେ କାଁ କରୁଛେ ରେ ବୋଲି କହେବେ ଲେଖେ ଲାଗ୍ସି। ପହେଲ୍ ପହେଲ୍ ଇଟା ଚ୍ୟାନେଲ୍ ଖୁଲିଛେଁ ତ ବେଲେ ଟିକେ ଅଡ଼ପଟିଆ ଲାଗୁଛେ, ଟିକେ ଭଲ୍ ନି ଲାଗ୍ବା, ସୁଟିଂ କରବାକେ ଲାଜ୍ ଲାଗୁଛେ। ଇଟା ଦେଖୁନ୍, ଆମର୍ ଗାଁ ଇନେ ଇଟା ଭାଗବତ ମଣ୍ଡପ ଏଥର ବନେଇଛନ୍। ଇଟା ଆଗ ପଟାବାଡ଼ି କହୁଥିଲେ, ଏଛେନ୍ ଭାଗବତ ମଣ୍ଡପ ନାଁ ଦେଇଛନ୍। ଇଟା ଗାଁର ମଝିରେ ଦେଖୁନ୍, ସେ ସିଧା ଯାଇଛେ। ଇଟା ଗାଁ ଲାଗିଛେ। ଗାଁର ସେ ମୁଡ଼େ ଅଛେ ମହାଦେବ ମନ୍ଦିର। ମହାଦେବ ମନ୍ଦିର ଫିର୍ ମୁଇଁ ଆର ଭିଡିଓରେ ଦେଖାବି, ବୁଲାବି ଆପଣମାନଙ୍କୁ। ଆମର୍ ଗାଁର ମହାଦେବ ମନ୍ଦିର କେତେ ସୁନ୍ଦର ଦେଖାଯାଉଛେ ଯେ। ଇଟା ଦେଖୁନ୍, ଭାଗବତ ମଣ୍ଡପ ଇଟା। ଆମର୍ ଗାଁର ଭଦ୍ର ବ୍ୟକ୍ତିମାନେ ଇନେ ସନ୍ଧ୍ୟା ସମୟରେ ବସିକରି ତାକର୍ ଗାଁର ଚର୍ଚ୍ଚା କରସନ୍ ଆଉ ସବୁ ଚର୍ଚ୍ଚା ହେସି, ସବୁ ପ୍ରକାର ଚର୍ଚ୍ଚା ହେସି। ଗାଁର, ଗାଁଥି କିଏ କାଣା କଲା, କେନ୍ତା ହେଲା, କାଣା ହେଲା, ସବୁ ଚର୍ଚ୍ଚା ହେସି ହେନେ। ଇଟା ଦେଖୁନ୍ ଘର୍ ଗୁଡ଼ାକ। ମିଲିକେ ଭିଡ଼ିଓ କରେ ବଏଲେ ମୁହ୍ଲେ ମନ୍ ନି କରବାର୍ ଭିଡ଼ିଓ କରବାର୍କେ। ମତେ କିଏ କାଁ କହେବେ ବୋଲି କହୁଛନ୍, ଗାଁ ଲୁକେ କେନ୍ତା କହୁଛନ୍ ଜାନିଛ ବୋଲି କହେସି। ଯେ ଯାଣା କହେଲେ ହେଲେ କାଁ କରବି? ଆମେ କାଣା ଆମେ ଖରାପ୍ କାମ୍ କରୁଛୁଁ କେଁ? ଇଟା ହଉଛେ କ୍ଲବ୍। ଯେତେ ପିଲାମାନେ ଇନେ ସବୁ ପର୍ବପର୍ବାଣୀ ଥି ଯାହା ବି ହେସି, ଇନେ ସବୁ ତିହାର୍ ବାହାର୍ ମାନକେ କେନ୍ତା କର୍ମା, କାଣା କର୍ମା ବୋଲି ଇନେ ମିଟିଂ କରସନ୍। ଇଟା କ୍ଲବ୍ର ଉପରକେ ଚଢୁଛୁଁ। ଦେଖୁନ୍ ଫେର୍ ଇନେ କେନ୍ତା ଆମସରା କେତେ ଶୁଖେଇଛନ୍। ଆଚାର୍, ଆମସରା, ଆମ୍ବୁଲ୍ ଗୁଡ଼ାକ ଶୁଖେଇଛନ୍। ତବେ ଯାଉଁ କ୍ଲବ୍ର ଉପରୁ ଆମର୍ ଢୋରପାଏନ୍ର ଭିଉ ଦେଖମା। ଦେଖୁନ୍, ପତିତପାବନ ବାନା କେନ୍ତା ଉଡୁଛେ। ଦେଖୁନ୍ ଇଟା ଫେର୍। ଇଟା ଆମର୍ ପଡ଼ାଟେ, ଖାଲି ଗାଁଟା ସବୁ କେନେ ଦେଖେଇ ପାରୁଛେଁ। ଆସ୍ତେ ଆସ୍ତେ ଆପଣମାନଙ୍କୁ ଫେର୍ ଦେଖାମି। ଇଟା ସବୁ ଆମର୍ ପଡ଼ାଟା ଏ। ଇଟା ମନ୍ଦିରର ପଛ୍ ପାଖ୍ ଏ। ଦେଖୁନ୍। ଇ ଗାଁ ଥି ବହୁତ୍ ଜଙ୍ଗଲ୍ ଫେର୍ ଅଛେ। ଏତେ ସୁନ୍ଦର୍ ଦେଖାଯାଉଛେ ଜଙ୍ଗଲ୍। ଯେନେ ଜଙ୍ଗଲ୍ ସେନେ ମଙ୍ଗଲ୍ ବଲସନ୍। ଜଙ୍ଗଲ୍ରୁ ଇନେ ଆଦିବାସୀ ସମସ୍ତେ ନ ବହୁତ୍ ଫାଇଦା ମିଲସି। ଇନେ କେନ୍ଦୁ ପତର୍ ତୁଲୁଛନ୍, ମହୁଲ୍ ଉଣଉଛନ୍। ବିଡ଼ି ଇନେ ପ୍ରାୟ ଘରେ ବିଡ଼ି ବନାସନ୍। ଆଉ ଫେର୍ ଦେଖୁନ୍, ଇଟା ଆମର୍ ପଡ଼ାର ଭିଉ। ଏଇଟା ଦେଖୁନ୍, ପଲେଇ ଆଇଲା। ଏଟା ଆମର୍ ଘର୍କେ ଇନୁ କରି ଯିମା। ଇ ସାଇଡ୍ ଆଡ଼େ ଅଛେ ମନ୍ଦିର୍। ଏ ନାଇଁ ନାଇଁ, ଭୁଲ୍ ହେଇଗଲା, ସରି। ବନ୍ ଅଛେ, କଣ୍ଟା ଅଛେ। ଦେଖୁନ୍ ଫେର୍ ଇଟା ବନ୍କେ ଯାଉଁ ଯିମା, ଦେଖି ଆଏମା। ସମସ୍ତଙ୍କର୍ ଘରେ ଆଉ ଲାଟ୍ରିନ୍ ବାଥରୁମ୍ ଅଛେ କେଁ? ଇଟା ସମସ୍ତେ ବନ୍କେ ବି ଆମେ ସମସ୍ତେ ଗାଧି ଯାଏସୁଁ। ଦେଖୁନ୍ ଫେର୍ ଇଟା କେନ୍ତା ବାଏର୍ ଗୁଡ଼ାକ ଅଛି। ସବୁ ଚାଷ୍ ବାସ୍ କରୁଛନ୍। ଇଟା ବାହାରୁ ଦେଖୁନ୍, ଗାଁ ବାହାରୁ, ଗାଁର ଭିଉ। ଇଟା କଣ୍ଟା ଏ, ଇଟା କଣ୍ଟା ଏ। ଦେଖୁନ୍, ଇ ସାଇଡ୍ ଆଡ଼େ, ସେ ସାଇଡ୍ ଆଡ଼େ ଅଛେ ବନ୍, ଇ ସାଇଡ୍ ଆଡ଼େ ଅଛେ କଣ୍ଟା। କଣ୍ଟା ଥି ଦେଖୁନ୍ କେତେ ପୁର୍ନି ପତର୍ ଲାଗିଛେ, ପଦ୍ମ ଫୁଲ୍ ପୁରା ଭର୍ତ୍ତି ହେଇଯାଇଛେ। ପଦ୍ମ ଫୁଲ୍ରେ, ସାବିତ୍ରୀ ବ୍ରତରେ ପଦ୍ମ ଫୁଲ୍ର ଉନା ନି ଇନେ। ଯାହା ପୂଜା ଥାଲିରେ ଦେଖବ ପଦ୍ମ ଫୁଲ୍। ଇଟା ଫେର୍ ପଲେଇ ଆଇଛୁଁ ବନ୍କେ। ସେଟା ହେଲା କଣ୍ଟା ଥିଲା, ଇଟା ହେଲା ବନ୍। ସେ ସାଇଡ୍ ଏଟା ଦେଖୁନ୍, ଏଟା କଣ୍ଟା ଏ, ଇଆଡ଼ଟା ବନ୍ଦ ଏ। ଦେଖୁନ୍ ଫେର୍ କେତେ ଜଙ୍ଗଲ୍ ଲାଗିଛେ ଯେ। ଇଟା ଆମ୍ ସିଜନ୍ ଏ, ଯେନ୍ ଗଛେ ଦେଖିବେ ଆମ୍ ଗୁଡ଼ାକ ଭର୍ତ୍ତି ହେଇଛେ। ଇଟା ଦେଖୁନ୍ ଫେର୍ ବନ୍ଦ୍ର ଇଟା ଘାଟ୍ ଗୁଡ଼ାକ। ଇଟା ଫେର୍ ଆମେ ଯେନ୍ ମାଇଝି ମାନେ ଗାଧି ଯାଏସନ୍, ସେ ମାଇଝି ଘାଟ୍କେ ଇଟା ମୁଇଁ ଯାଉଛେଁ। ଲୋକମାନଙ୍କର୍ ଘାଟ୍କେ ଆଉ ମୁଇଁ ଯିବି କେଁ? ଲୋକମାନଙ୍କର୍ ଘାଟ୍କେ ନି ଯାଇ, ମୁଇଁ ଆମେ ଯେନେ ଗାଧସୁଁ ସେ ଘାଟ୍କେ ଯାଉଛେଁ। ଏ ଦେଖୁନ୍ ଇଟା। ଇଟା ଆସିଗଲା ଘାଟ୍, ପାଉଁଜ୍ ଘାଟ୍। ଦେଖୁନ୍, ଯୁଡ଼େ ପାଉଁଜ୍ ଘାଟ୍ ଲାଗିକିରି ଅଛେ, ବନାଲା ହେଇଛେ। ଦେଖୁନ୍ ଫିର୍ ଇଟା କେନ୍ତା ବନ୍ଧ କେନ୍ତା ଅଛେ ଯେ। କେତେ ହରିୟାଲି, ପୁରା ଶାଗୁଆ ଦିଶୁଛେ ସବୁଆଡ଼େ। ଢୋର୍ ପାଏନ୍ ବଏଲେ ସତେ ଢୋର୍ ପାଏନ୍ ଏ। ଇ ଗାଁରେ ପାନିର ଅଭାବ୍ ନି ବେଶୀ। ଖରା ମାସେ ବି ପୁରା ପାଏନ୍ ଭର୍ତ୍ତି ହେଇକି ଥିସି। ଦେଖୁନ୍, ଥଣ୍ଡା ପାଏନ୍, ପନ୍ନି ପତର୍ ଲାଗିଛେ। ଆଉ ଇନେ ଇଟା କାଁ କହେସନ୍ କି ଜଗଲ୍ ଲାଗିଛେ ଯେ ଆମର୍ ଢୋର ପାଏନ୍ ଅଧା ଗାଁଟା ଦେଖଲା, ଅଧା ଦେଖଲା, ଫେର୍ ଅଧା ମୁଇଁ ଫେର୍ ପରେ ଫେର୍ ଭିଡିଓରେ ଦେଖାବି। ଆଉ ଆମର୍ ପଡ଼ା ଟିକ ମୁଇଁ ଦେଖାଲି। ଆଉ ତାର୍ ପରର୍ ଭିଡିଓଥି ମୁଇଁ ଆମର୍ ଇ ମହାଦେବ୍ ମନ୍ଦିର୍ ଫେର୍ ଦେଖେଇଦେବି। ଇ ଭିଡିଓଟା ଯଦି ଆପଣମାନଙ୍କୁ ପସନ୍ଦ ଲାଗଲା ହେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରିଦେବେ, ଆଉ ପାଖରେ ଥିବା ବେଲ୍ ଆଇକନ୍‌କେ ଦବେଇ ଦେବେ, ଆଉ ଘଣ୍ଟି ଚିହ୍ନାକେ ଫେର୍ ଦାବି ଦେବେ, ବେଲେ ଯେନ୍ ମୁଇଁ ଭିଡିଓ ଗୁଡ଼ାକ ଛାଡ଼ବି ଆପଣମାନଙ୍କର୍ ନିକେ ପହଞ୍ଚିବା। ଆଉ ତ ଫ୍ରେଣ୍ଡ, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଟିକେ ଲାଇକ୍ କରିଦେବେ। ଆଉ ତ ଫେର୍ ପରର୍ ଭିଡିଓରେ ଦେଖା ହେମା। ବାଏ, ନମସ୍କାର।